ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ଜୁହାର। SB ଫ୍ୟାସନ୍ରେ ଆପଣମାନଙ୍କର ସମସ୍ତଙ୍କୁ ସ୍ୱାଗତ। ଆଉ ଆଜି ମୁଇଁ ଫେନ୍ ଗୁଟେ ନୂଆ ସମ୍ବଲପୁରୀ ବ୍ଲାଉଜ୍ ଡିଜାଇନ୍ସ ନେଇକରି ଆଇଛେଁ। ମୋର୍ ଆଶା ଯେ ଆପଣମାନଙ୍କୁ ଭଲ୍ ଲାଗ୍ବା। ତ ତାର୍ ମେଜରମେଣ୍ଟଟା ଆମେ ଜାନ୍ମା। ଇଟା ବନବା ଆମର୍ 32 ସାଇଜ୍ର ବ୍ଲାଉଜ୍। ତ ତାର୍ ଲମ୍ବଟା ମୁଇଁ ରଖିଛେଁ 13.5 ଇଞ୍ଚ। ଆଉ ଛାତିଟା ଅଛେ 32, ତ 8 ଅଛେ, ଆଉ ଏକ୍ସଟ୍ରା 2 ଇଞ୍ଚ ନେଇଛେଁ, ଟୋଟାଲ୍ 10। ଆଉ କାଖ ଗୋଲେଇଟା ରଖିଛେଁ 5.5 ଇଞ୍ଚ। ବେକ ଅଛେ 2 ଇଞ୍ଚ। ଆଉ ଫୁଲ୍ କାନ୍ଧ ଅଛେ 5 ଇଞ୍ଚ, ଯେନ୍ଟାକି ମୁଇଁ ଟିକେ ମାପଟା କହେବାର୍ ଭୁଲିଗଲି। ଆଉ ଅଣ୍ଟା ଅଛେ 9 ଇଞ୍ଚ, 7 ଇଞ୍ଚରେ ରେଡ଼ି ହେବା। ତଲ୍ ଆଡ଼ୁ 3.5 ଉପରକେ, 3.5 ଇଞ୍ଚ ଉପରେ ଆମେ ଡିଜାଇନଟା ବନାମା, ଯେନ୍ଟାକି ଫିଟିଂ 3 ଇଞ୍ଚରେ ଆସ୍ବା। ଇ ଡିଜାଇନଟା ଆମେ ଉପରର୍ ଧଡ଼ିକେ ଆମେ ହାତରେ ଦେମା, ଆଉ ଆମର୍ ତଲର୍ ଯେନ୍ ବର୍ଡରଟା ଥିବା ସମ୍ବଲପୁରୀର, ସେ ବର୍ଡର ଉପରେ ହିଁ ଆମେ ଡିଜାଇନଟା କର୍ମା। ତ ଏଇଟା ଟିକେ ଆମେ ସେଟ୍ କରି ଦେଖୁଁ। ଆମକୁ ସେ ଜାଗାରେ ହିଁ ସେ ଡିଜାଇନଟା କରବାର୍ ଅଛି। ଦେଖୁନ୍, ପୁରା ଆମେ ସେଟ୍ କରିଦେଇଛେଁ ଜାଗାଟା। ଆମର୍ ବ୍ଲାଉଜର ଅସ୍ତରଟା ଆଉ ଆମେ ପିସ୍ଟା ଜଏଣ୍ଟ କର୍ମା। ବେକରେ ଯେନ୍ ମୁଇଁ କଟ୍ଟା ପକଉଛେଁ, ସେ କଟ୍ଟା ନିହାତି ଜରୁରୀ ଏ। କଟ୍ଟା ଦେବେ, ନାଇଁ ହେଲେ କେତେବେଲେ ବି ବେକଟା ସେଟ୍ରେ ନାଇଁ ବସେ। ଏଟା ମୁଇଁ ପେଷ୍ଟିଂ ପେପର୍ରେ ଆମର୍ ଡିଜାଇନଟା କର୍ମା, ଯେନ୍ ଡିଜାଇନଟା କର୍ମା, ସେଥିର୍ଲାଗି ମୁଇଁ ପେଷ୍ଟିଂ ପେପର୍ ନେଇଛେଁ। ଉପର୍ ଭାଗ୍ଟା ତ ଆମେ ସମାନ ହିଁ ରଖ୍ମା, ଆଉ ତଲ୍ ଆଡ଼ୁ 1 ଇଞ୍ଚ ଏକ୍ସଟ୍ରା ନେମା, ଯେନ୍ଟାକି ଆମକୁ ଜଏଣ୍ଟ କଲା ବେଲେ ଅସୁବିଧା ହେବା। ସମାନ ଭାବରେ ଡିଜାଇନର ଯେନ୍ ଆମର୍ କଟ୍ଟା ନା ନେବେ, 1 ଇଞ୍ଚ ଏକ୍ସଟ୍ରା ରଖିଥିବେ, ନାଇହେଲେ ଆମକୁ ଜଏଣ୍ଟ କଲା ବେଲେ କପଡ଼ାରେ ଅସୁବିଧା ହେବା। ଦେଖୁନ୍, ଏଇ ଭାବରେ ଆମର୍ ଡିଜାଇନଟା ଲାଗ୍ବା ଏଥିରେ। ତ ତଲ୍ ଆଡ଼ୁ ଆମେ ଯେନ୍ କାଟିକି ରଖିଥିମା, ଦୁଇଟା ପିସ୍ କରିଦେମା ଧଡ଼ିକେ, ଆଉ ସେଟା ଜଏଣ୍ଟ କରିଦେମା। ଏଥିରେ ଆଇରନ୍ ଟିକେ ଦେଇଦେଲେ ଠିକ୍ ହେସି, କିନ୍ତୁ ମୁଇଁ ଆଇରନ୍ଟା ଦେଇ ନାଇଁ ପାରି। ତ ତିନି କପଡ଼ାକେ ଆମେ ଜଏଣ୍ଟ କରିଦେମା, ଅସ୍ତରର କପଡ଼ା ଆଉ ଆମର୍ ଧଡ଼ି ଆଉ ପେଷ୍ଟିଂକେ, ଆଉ ସିଲେଇଟେ ପକେଇଦେମା। କଟ୍ ଜରୁରୀ। କଟ୍ ସବୁବେଲେ କଟ୍ ଦଉଥିବେ, ନାଇଁ ତ ଆମର୍ ଗଲାଟା ଭଲ୍ ଭାବେ ନାଇଁ ବସେ କିମ୍ବା ଡିଜାଇନ୍ଟେ ବି ଯେନ୍ଟା କର୍ମା ଆମେ କେତେବେଲେ ବି ସେଟା ଭଲ୍ ହେଇକରି ନାଇଁ ପଡ଼େ। ତ କଟ୍ଟା ଆମେ ଜରୁରୀ ଏ ଦେବାର୍। ଡିଜାଇନ୍ଟା ମୁଇଁ ଫାର୍ଷ୍ଟ ଟାଇମ୍ ଲାଗି କରିଛେଁ, ହେଲେ ଡିଜାଇନ୍ଟା ଭଲ୍ ଦିଶୁଛେ। ଇ ଭାବେ ଆମର୍ ଡିଜାଇନ୍ଟା ଲାଗ୍ବା ବ୍ଲାଉଜ୍ରେ। ତ ଦୁହି ଥିର୍ ଆମେ ସେଣ୍ଟର୍ ପଏଣ୍ଟ ବାହାର୍ କରିଦେମା ଆମର୍ ବ୍ଲାଉଜ୍ର। ଆଉ ଗୁଟେ ପିସ୍ ଯେନ୍ ଥିବା ଧଡ଼ିର, ସେଟାକେ ଆମେ ଗୁଟେ ଡିଜାଇନ୍ଟେ ଦେମା। କୁଚ୍ କୁଚ୍ ଦେଇକରି ଇଟା ଗୁଟେ ଡିଜାଇନ୍ଟେ କର୍ମା। ମୋର୍ ଆଶା ଯେ ଆପଣମାନଙ୍କୁ ଭଲ୍ ଲାଗ୍ବା। ଯାହାକେ ବି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବେ। ଆଉ ବି ବହୁତଟି ଡିଜାଇନ୍ସ ମୁଇଁ ବନେଇଛେଁ, ମୋର୍ ଚ୍ୟାନେଲ୍ରେ ଆସିକରି ଦେଖିପାରବେ। ଆଉ ଯାହାକେ ବି ଭଲ୍ ଲାଗ୍ବା, ସବସ୍କ୍ରାଇବ୍ କରବେ। ସମ୍ବଲପୁରୀ ଡିଜାଇନ୍ଟା କେହି ତ ନୁହେଁ ବନନ୍, କାହାରି ଚ୍ୟାନେଲ୍ରେ ମୁଇଁ ନାଇଁ ଦେଖବାର୍ ଇ ଡିଜାଇନ୍ଟା। ମୋର୍ ଆଶା ଯେ ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ଡିଜାଇନ୍ଟା ଦେଇଛେଁ, ଭଲ୍ ଲାଗ୍ବା। ରହୁଛେଁ, ଜୁହାର୍।